ଦର୍ଶକ ବନ୍ଧୁ, ସରକାର ଦେଇଛେ ଲେଟ୍ରିନ୍, ଝାଡ଼ା ନାଇଁ ଯାଅ କେନାଲ କେ। ସରକାର ଦେଇଛେ ଲେଟ୍ରିନ୍, ଝାଡ଼ା ନାଇଁ ଯାଅ କେନାଲ କେ। ମୁଇଁ ନିହାର ସ୍ୱାଗତ କରୁଛେ ଆମର ଟେଙ୍ଗେ ଟେଙ୍ଗେ ନ୍ୟୁଜ୍ ଚ୍ୟାନେଲ କେ। ଯେନ୍ତା କି ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ଆମେ ବର୍ତ୍ତମାନ ପହଞ୍ଚି ସାରିଛୁଁ ପାଇଖାନାପୁର ଗାଁ କେ। ଆଉ ଇ ଗାଁନେ ଆମେ ଜାନବାକେ ଚେଷ୍ଟା କରମା ଯେ କେତେ ଜଣ ପାଇଖାନା ୟୁଜ୍ କରଛନ୍ ସରକାର ଦେଲାଟା, ଆଉ କେତେ ଜଣ ହଟାକେ ଝାଡ଼ା ଯାଉଛନ୍। ତ ତାର ଗୁଟେ ସର୍ଭେ ଚାଲବା ଆଜି। କିଛି ଜଣ ବ୍ୟକ୍ତି ବାଲ୍ଟି ଆଉ ରଙ୍ଗୁଡ଼ି ଧରିକିନା ଫେରୁଛନ୍, ଯାହା ଲାଗୁଛେ ମୋର୍ ହିସାବେ ଇମାନେ ନିହାତି ବାହାରକେ ଝାଡ଼ା ଏକା ଯାଇଥିଲେ, ଆର୍ କିଛି କାମ ନାଇଁ। ଯେ ଦେଖ ଦର୍ଶକ ବନ୍ଧୁ, ସେମାନେ କାଣା କହୁଛନ୍ ଆଉ ତାଙ୍କର ମତାମତ କାଣା ବୁଝମା ଟିକେ। ତ କ୍ୟାମେରାମ୍ୟାନ, ମୋର୍ ପଛେ ପଛେ ଟିକେ ଆସ, ଦେଖେଇ ପାରବି। ଦେଖ, ସେ ଲୋକେ ରାସ୍ତା ଆଡ଼େ ଯେନ୍ତା ହେଇଛେ। ये कहाँ फंस गया भाई मैं? ତ କାଇଁ ଯାଇଥିଲା ରେ ସବୁ ଇଟା ବାଲ୍ଟି ଆର୍ ଗୁଡ଼ି ଧରିକିନା? ଆଜ୍ଞା, ଆମ ଘରେ ତ ଲେଟ୍ରିନ୍ ଦେଲା ନି କେ ନାଇଁ ସରକାର, ଏଥିର୍ ଲାଗି ଆମେ ଭଟାକେ ଯାଉଛୁଁ ଝାଡ଼ା। ଖପଗଡ଼ା ନେ ବିକିବେ କେନ୍ତା ପଦ୍ମ ଫୁଲ ଫୁଟସି। क्या बोला तूने? ଖପଗଡ଼ା ନେ ବିକିବେ କେନ୍ତା ପଦ୍ମ ଫୁଲ ଫୁଟସି। ଆର୍ ଖରା ମାସେ ଲେଟ୍ରିନ୍ କେ ଝାଡ଼ା ଗଲା ବେଲେ ବହୁତ ଝାଲ ଫୁଟସି। बात तो सही है। ଆଜ୍ଞା, ମୁଇଁ ସରକାର କେ ଏତ୍କି ଅନୁରୋଧ କରୁଛେଁ ଯେ ଲେଟ୍ରିନ୍ ସନେ ସନେ ଏସି ଗୁଟେ ଗୁଟେ ଦେଲେ ଆର୍ ଭଲ୍ ଲାଗତା। कितने तेजस्वी लोग हैं हमारे पास, कितने शानदार विचार रखते हैं जी। ତ ଯେନ୍ତା କି ଦେଖି ପାରୁଥିବେ ଦର୍ଶକ ବନ୍ଧୁ, ସରକାର କେ ମାନେ ନିଜର ଟିକେ ଶୁଶୁର ଭାବି ଦେଲା ଯେ ଏସି ମାଗୁଛନ୍, ଇଟା କାମ କାଁ? ଦେଇଥିଲେ ଟିକେ ଭଲ୍ ହେଇଥିତା। ଦେଇଥିବା ସରକାର ତୋର ଶୁଶୁର କାଁ? ଆଉ ତମର କାଣା ହେଲା? ତମର ବି ଲେଟ୍ରିନ୍ ନାଇଁ ନା କି? ନାଇଁ ଆଜ୍ଞା, ଆମକେ ତ ସରକାର ଦୁଇ ଦୁଇଟା ଲେଟ୍ରିନ୍ ଦେଇଛେ, ହେଲେ ଗୋଟେ ଥି କାଠ ରଖି ଦେଇଛୁ ଆର୍ ଗୋଟେ ଥି ସାମାନ ମାନେ ଅଛେ। ଓହୋ, ତମେ ତାର ମାନେ ଲେଟ୍ରିନ୍ କେ ଷ୍ଟୋର ରୁମ୍ ବନେଇ ଦେଇ ସାରଲ ନା? ଲାଜ ନାଇଁ ଲାଗବାର? ଝାଡ଼ା ଯାଉଛ ଭଣ୍ଡାକେ। ତ ଦର୍ଶକ ବନ୍ଧୁ, ଫାଇନାଲି ଇମାନର ଲୋକନ୍ ବି କିଛି ମତାମତ ନେମା। ତମର କାଣା ହେଲା, କାଣା ଅସୁବିଧା ହେଲା? ନାଇଁ ଆଜ୍ଞା, ଲେଟ୍ରିନ୍ ଅଛି, ବାକି କେଁ କରବ, ମୁଇଁ ଟିକେ ଗେମ୍ ଖେଲସି କି ନି, ସେଥିର୍ ଲାଗି ଲେଟ୍ରିନ୍ କେ ମୁଇଁ ଗେମିଂ ରୁମ୍ ବନେଇ ଦେଇଛି। हाँ, जेब में था चिल्लर, साथ वाले ଓହୋ, ଫ୍ରି ଫାୟାର ଖେଲସ? पकड़ लिया साला। ଆପଣ ମାନେ ଦେଖୁଥିଲେ, ଇ ମାନେ ଏକା ଆମର ଦେଶର ଭବିଷ୍ୟତ। ତ ଏନ୍ତା ହିଁ ଆମର ଟେଙ୍ଗେ ଟେଙ୍ଗେ ନ୍ୟୁଜ୍ ଚ୍ୟାନେଲ ସନେ ଯୋଡ଼ି ରହ, ଯେନ୍ତା କି ତମେ ଡେଲି ଅପଡେଟ୍ ପାଇବାକେ ଚାହୁଁଛ। ଇ ଟେଙ୍ଗେ ଟେଙ୍ଗେ ନ୍ୟୁଜ୍ ଚ୍ୟାନେଲ ଏକା ଦେଶର ଏକ ନମ୍ବର ନ୍ୟୁଜ୍ ଚ୍ୟାନେଲ ଏ। ଆର୍ ଏନ୍ତି ବି ଯୋଡ଼ି ରହ, ଆଉ ଲେଟ୍ରିନ୍ କେ ଝାଡ଼ା ଯାଅ, ସରକାର ଦେଇଛେ ଯେନ୍ ଲେଟ୍ରିନ୍, ତମେ ଭଟାକେ ଝାଡ଼ା ନାଇଁ ଯାଅ, ହଁସ ନାଇଁ ରଖ, କୁକୁରା ନାଇଁ ରଖ। और वो जो लाल वाला बटन है, उसमें भूकंप लेके आओ या फिर भूचाल, मुझे नहीं पता, बस क्लिक हो जाना चाहिए।